ଜୁହାର୍ ମୋର୍ ଭାଇ ବହିନୀ ମନ୍, ସବୁ ଲୋକକେ ମୋର୍ ଜୁହାର୍। ସବୁ ଲୋକ୍ ଆଶା କଲିନି ଭଗବାନ ଦୟାରେ ନିମାନସେ ରହିସା। ଭାଇ ବହିନୀ ମନ୍, ଶୀତ୍ ଦିନକେ ପୁଷ୍ ପରବକେ ଆମେ ପିଠା, ମେଚା ମନ୍ ଖାଇସେ। ଦିଆଲି ପରବ୍, ପୁଷ୍ ପରବ୍ ମନକେ ଅଲାଇବୁ ଯେ କୁନ୍ କୁନ୍ ଗାଁ ମନକେ ଦିଆଲି ପରବକେ ଖାଇସେ ଗାଈ ଖିଚଡ଼ି ଖୁଆଇବେ, କୁନ୍ କୁନ୍ ଗାଁ ପୁଷ୍ ପରବକେ ଗାଈ ମନକେ ଖିଚଡ଼ି ଖୁଆଇବେ। ଆଜିକାଲି ଭାଇ ବହିନୀ ମନ୍, ପୁଷ୍ ପରବ୍ ଲାଗଲା ଆଛେ, ଆରି ଆମର୍ ଗାଁ ମନକେ ଖାଇସେ ପିଠା ମନ୍, ମେଚା ମନ୍ ତିଆର୍ କରି ଗାଈ ମନକେ ଅଲାଇବୁ। ସେଟାର୍ ପାଇଁ ଭାଇ ବହିନୀ ମନ୍, ଆଜି ମୁଇଁ ଖାଇସେ ଗୁଡ଼୍ ପିଠା, ପାଗ୍ ପିଠା ବୋଲବାଇ। ସେ ପାଗ୍ ପିଠା ଅଲପ୍ ବନାଇବି, ତମେ ଖାଇକରି ଦେଖା। ତେବେ ଏବେ ଆମେ ଆରମ୍ଭ କରୁ ଭାଇ ବହିନୀ ମନ୍। ଖାଇସେ ମୁଇଁ ଗୋଟେ ଘଣ୍ଟା ଆଗେ ଏ ନୂଆ ଚାଉଲକେ ବତରାଇ ରହିଲି। ଗୋଟେ ଦୁଇ ଗିନା ପରା ଚାଉଲ, ବଡ଼ଟା ଗିନା ଲଗେ ଗୋଟେ ଦୁଇ ଗିନା ଚାଉଲ ବତରାଇ ରହିଲି। ବତରାଇ କରି ଧୋଇ କରି ତାକେ ଅଲପ୍ ପାନି ଶୋଷବାକେ ଛାଡ଼ି ରହିଲି। ମୋର୍ ଭାଇ ବହିନୀ ମନ୍, ଆକେ ଏବେ ଆମେ ଚାଉଲକେ କୁଟି ପାକାମୁ। କୁଟଲା ପଛେ ଆମେ ପିଠା ବନାଇବାକେ ଜୁଆରି। ଦେଖା ମୋର୍ ଭାଇ ବହିନୀ ମନ୍, ମୁଇଁ ଏଦେ ଚାଉଲକେ ଚୁନା ବନାଇଦେଲି। କେଡ଼େ ସୁନ୍ଦର ଚୁନା ହୋଇଗଲା। ଏବେ ଆମେ ପିଠା ବନାମବେ। ଦେଖା ମୋର୍ ଭାଇ ବହିନୀ ମନ୍, ଏବେ ମୁଇଁ ଚୁଲି ଲଗାଇଲିନି, ଚୁଲି ଲଗାଇଲି, ଆରି ଏନ୍ତା ନକି ଗୋଟେ ବସାଇଦେଲି। ତାର୍ ନକି ବସାଇଲା ପଛେ ମୁଇଁ ପାନି ନେଲିନି ଗୋଟେ 2 କପ୍, 2 କପ୍ ପାନି ନେଲି। ତାର୍ ପଛେ ଆମେ ପାଗ୍ ପିଠା କରବାକେ ବେଶୀ ପାନି ଦରକାର ନାଇଁ। ତାର୍ ପଛେ ଗୋଟେ 100 ଗ୍ରାମ ପାରା ଗୁଡ଼୍ ନେଲିନି। 100 ଗ୍ରାମ ପାରା ଗୁଡ଼୍ ନେଲିନି। ଏ ଗୁଡ଼୍ ଲଗେ ଖଣ୍ଡେକ୍ ନୁନ୍ ପକାଇଦେବି, ଖଣ୍ଡେକ୍ ପାରା ପକାମ, ବୁତେକ୍ ନାଇଁ। ଏବେ ଏ ଗୁଡ଼୍‌କେ କାଇସେ ଉକଲବାକେ ଆମେ ଗୋଟେ 10 ମିନିଟ୍ ଚୁଲି ଲଗେ ଛାଡ଼ିଦେମ୍। A few minutes later. ଦେଖା ମୋର୍ ଭାଇ ବହିନୀ ମନ୍, ଏଦେ ଗୁଡ଼୍ ଉକଲି ଆଇଲା, ପାଗ୍ ମିଶା ହୋଇଗଲା ବେଦେ। ଦେଖା, ଏଦେ ଲମଲାନି। କହଲି ପାଗ୍ ଲଗେ ଆକା ଆମର୍ ପାଗ୍ ପିଠା କଲେ ବଢ଼ିଆ ହୋଇସି। ସେଟାର୍ ପାଇଁ ଏଦେ ଲମି ଆଇଲା, ପାଗ୍ ତ ହୋଇଗଲା ବେ। ଆମେ ଏ ଚାଉଲ ଚୁନାକେ ଧୀରେ ଧୀରେ କରି କାଇସେ ଗୁଡ଼୍ ଲଗେ ପକାଇ ପକାଇ କରି ଘାଣ୍ଟୁ। ଦେଖା ମୋର୍ ଭାଇ ବହିନୀ ମନ୍, ଏଦେ ହୋଇଗଲା ଆମର୍ ପାଗ୍। ଏନ୍ତି ଲମି ଆଇଲେ ଆମର୍ କଉଁଲି ପାଗ୍ ହୋଇସି। ଏ କଉଁଲି ପାଗ୍ ଲଗେ ଆକା ଆମେ ଏନ୍ତି ଗୁଡ଼୍‌କେ ଆରି ଚୁନାକେ ଧୀରେ ଧୀରେ କରି ମିଶାଇ ମିଶାଇ କରି ଘାଣ୍ଟି ଦେମି। ଦେଖା ଭାଇ ବହିନୀ ମନ୍, ଆମର୍ କାଇସେ ପାଗ୍ ପିଠାର୍ ପାଇଁ ଯନ୍ତନୀ ମୁଇଁ ଗାଟି ଦେଲି, ଯନ୍ତନୀ ହୋଇଗଲା ବେ। ଏ ପାଗ୍ ପିଠା ପାଇଁ କେଡ଼େ ସୁନ୍ଦର ଯନ୍ତନୀ ହୋଇଗଲା ଏଦେ। ଦେଖଲାସ୍? ଏବେ ଆମେ କାଇ କରୁ, ଆକେ ଅଲପ୍ ଥଣ୍ଡା ହୋଇବାକେ ଗ୍ୟାସ୍ ବନ୍ଦ କଲି। ଅଲପ୍ କାକର, ସେଟାର୍ ପାଇଁ ଗୋଟେ ଅଲଗା ଥାଲି ଲଗେ ବାଟି କରି ସଙ୍ଗଇ ଦେମ୍, ଅଲପ୍ କାକର ରହିବାକେ ଛାଡ଼ିଦେମ୍। ଦେଖା ମୋର୍ ଭାଇ ବହିନୀ ମନ୍, ଏବେ ଆମେ କଢ଼େଇ ଚୁଲି ଲଗାଇ କରି କଢ଼େଇକେ ଗରମ କରୁ। କଢ଼େଇକେ ଗୋଟେ ଗରମ ହେଲା ପଛେ ଆମେ ଚିକନ ପାକା। କଢ଼େଇ ଗରମ ହେଇଗଲା ମୋର୍ ଭାଇ ବହିନୀ ମନ୍, ଆମେ ସୂର୍ଯ୍ୟମୁଖୀ ଚିକନ ରଖେଇଦେଲୁ। ଏବେ ଗରମ ଅଲପ ଗୋଟେ 2-3 ମିନିଟର ପାଇଁ ଗରମ ହେବାକେ ଛାଡ଼ି। ଦେଖା ମୋର୍ ଭାଇ ବହିନୀ ମନ୍, ଚିକନ ଅଲପ ଗରମ ହେଇଗଲା। ମୁଇଁ ଇତି ଦବଲା ରାଶି ନେଲି ଅଛି, ପିଠା ଲଗେ ଅଲପ ଅଲପ ପାକାଇ କରି ଛାନବା ପାଇଁ। ଏବେ ଚିକନ ଗରମ ହେଇଗଲା, ଦେଖ ମୋର ଭାଇ ଭଉଣୀମାନେ। ଏମିତି ଗୋଟେ ଗୋଟେ ପାକାଇ ପାକାଇ କରି ଆମେ ବନାମା। କେଡ଼େ ସୁନ୍ଦର ଉପରେ ଏଦେ କାଇସେ ହୋଇ ଆଇଲା। ଏଟା ଆମେ ଚୁଲିକେ ଦେମ୍ ପରତୁମଟା। ତାର୍ ପଛେ ଆମେ ଗୋଟେ ଗୋଟେ ଏବେ ଛାନୁ। ତାର୍ ମନେ ମନେ ଉପରେ ଉପକି ଆଇସି। ଉପକି ଆଇଲେ ଭାବି ଦେଇସା ପାଗ ପିଠା ବଢ଼ିଆ ହଇଲା ଅଛେ ବୋଲେ। ଦେଖା ମୋର୍ ଭାଇ ବହିନୀ ମନ୍, ଏନ୍ତି ଗୋଟେ ଗୋଟେ ଆମେ ଛାନି ପକାମ୍। କାଇସେ ଗ୍ୟାସ୍କେ ବେଶୀ ନ କରି ସିମ୍ କରି ଛାନୁ, ତେବେ ସୁନ୍ଦର ହେଇକରି ପିଠା ହେସି। ସବୁ ପିଠାକେ ଏନ୍ତି ଗୋଟେ ଗୋଟେ କରି ଛାନି ପକାମ୍, ଯେନ୍ଟା କି ଆମର୍ ଭିତରେ ମିଶା ନିମ୍ମାନ ହେଇକରି ସିଝି ଆଇସି। ତାର୍ ପଛେ ଅଲପ ଉଲ୍ଟାଇ ଦେଇତିରମ୍ ଏନ୍ତି। ଦେଖ ଆମର୍ ଭାଇ ବହିନୀ ମନ୍, ସବୁ ପିଠା ମୁଇଁ ଛାନି ପକାଇଲି। ଏନ୍ତି ସବୁ ମୁଇଁ ଛାନ୍ ଛାନ୍ କରି ଛାନି ପକାଇଲି। ଏବେ ଚୁଲି ବନ୍ଦ କରିଦେଲି ବେ। ଦେଖ ଆମର୍ ଭାଇ ବହିନୀ ମନ୍, ଏ ଦେ ପିଠା ବନାଇ ସାରଲି। ଦେଖଲାସ୍, ଏ କେଡ଼େ ସୁନ୍ଦର ପିଠା ହଇଲା। ଏ ପିଠାକେ ନେକି ଏବେ ମୁଇଁ ଆମର୍ ଗାଈ ମନର୍ କାଇସେ ବେକ୍ ଲଗେ ପୁଡ଼ିଆ କରି ବାନ୍ଧବି ବେ। ଆମେ ପୁଷ୍ ପରବ୍ ଖାଇଲୁନି ଆଜି। ଜୁହାର ମୋର୍ ଭାଇ ବହିନୀ ମନ୍, ମୋର୍ ପିଠା ବନାଇବାଟା ଦେଖଲାସ୍, ସବୁକେ ନିମାନ ଲାଗଲା ବୋଇଲେ ନିଶ୍ଚୟ ବନାଇ କରି ଖା, ତମକେ ମିଶା ଭଲ୍ ଲାଗ୍ସି। ଆରି ପୁଷ୍ ପରବ୍ ହଇଲାନି, ଗାଈ ମନର୍ ବେକ୍ ଲଗେ ମିଶା ପୁଡ଼ିଆ ବନାଇ କରି ବାନ୍ଧା। ଆମେ ଛାଡ଼ାଇ ଖାଇବାକେ ଆଇବୁ। ଜୁହାର ମୋର୍ ଭାଇ ବହିନୀ ମନ୍।